ଆଉ ଗୋଟେ ଦେଖୁନ୍ ହାତୀରେ। ଏଟା ତ ସବକନୁ ହାଇଏଷ୍ଟ କ୍ୱାଲିଟି ଦିଶୁଛେ, ଜବରଦସ୍ତ ଦିଶୁଛେ ଦେଖୁନ୍। ବଟରଫ୍ଲାଏ ଆଉ ହାତୀର କାମ ହେଇଛେ। ଆଉ ତାର ଦୁପଟ୍ଟାଟା ଦେଖୁନ୍। ଦେଖୁନ୍, ଦୁପଟ୍ଟା ଦେଖୁନ୍। 5800 ଟଙ୍କା ମାତ୍ର। କେତେ ଏଟା କହିଲେ? 5800। ମାର୍କେଟକେ ଯିବେ ବେଲେ ଦେଖୁନ୍, ଆମର ପ୍ରାଇସ୍ ବି ଅଛି 6600, ସ୍ପେଶାଲ ରଜର ଲାଗି। ରଜର ଲାଗି ଦେଖୁନ୍, ସ୍ପେଶାଲ ଅଫର ଅଛି। ଜଙ୍ଗଲି ଶାଢ଼ୀ ଆଗରୁ ବି ଗୋଟେ ଦେଖା ହେଇଥିଲା। ଫେର୍ ଗୋଟେ ଆସିଛି ଦେଖୁନ୍ ନୂଆ। ଜଙ୍ଗଲି ଶାଢ଼ୀ ଦେଖୁନ୍, ଆନିମଲ। ଏନିମଲ୍ସ। ଏନିମଲ ଶାଢ଼ୀ। ଜଙ୍ଗଲ୍ସର ପୁରା କାମ ହେଇଛି ଦେଖୁନ୍। ଦେଖୁନ୍, ଆଞ୍ଚଲ ଦେଖୁନ୍, କେତେ କ୍ୱାଲିଟି ଦେଖୁନ୍, ପୁରା ପାଟ ବୋଲବେ ଯେନ୍ ଚମକୁଛି ଦେଖୁନ୍ ଶାଢ଼ୀଟା। ଦେଖିଲା ଆଞ୍ଚଲ। ବଡିଟା ଦେଖୁନ୍। ଆଉ ତାର ବଡି ସାଇଡଟା ଦେଖୁନ୍। ବହୁତ ହି ବଢ଼ିଆ ସୁନ୍ଦର ଦିଶୁଛି ଦେଖୁନ୍। ତାର ବର୍ଡର କଲରଟା ବି ନୂଆ ଡିଜାଇନ ହେଇଛି, ନୂଆ କଲର ହେଇଛି ଦେଖୁନ୍। ତାର ଆଞ୍ଚଲ। 7500 ଟଙ୍କା ମାତ୍ର। ଦେଖୁନ୍, ମାତ୍ର 7500 ଟଙ୍କାରେ ଆପଣ ଏଟା ଗୋଟେ ଦେଖୁନ୍ କୁର୍ତ୍ତି। 44 ସାଇଜରେ ଅଛି। 44 ସାଇଜରେ। ମାତ୍ର 850। ଦେଖୁନ୍, କେତେ ବଢ଼ିଆ, ମାତ୍ର 850 ଟଙ୍କା। ଗୋଟେ କାମ ହେଇଛେ, 850 ଟଙ୍କା। 850 ଟଙ୍କାରେ ପାଇଯିବେ। ଦେଖୁନ୍, କେତେ ସାରା କଲେକ୍ସନ ଦେଖୁନ୍, ଯେନ୍ଟା ଦେଖିବେ ସେଟା ହିଁ ପସନ୍ଦ ଲାଗିବା, ଏତିକି କଲେକ୍ସନ ଅଛି। କଲେକ୍ସନ ଅଛି ଦେଖୁନ୍। ଆଉ ବି ବଢ଼ିଆ ଲାଗୁଛି, ସୁନ୍ଦର ଲାଗୁଛି କଲର, ମାନେ ଯେନ୍ଟା ଦେଖିବେ ସେଟା ପସନ୍ଦ ଲାଗିବା। ଏଇଟା ଗୋଟେ ବି ଦେଖୁନ୍। ମାତ୍ର 1400 ଟଙ୍କା। ଏଇ ଦେଖୁନ୍, ମାତ୍ର 1400 ଟଙ୍କା। ବହୁତ ଏଇ ପ୍ୟାଟର୍ନ ଅଛି। ଜାମୁ କଲର ଉପରେ। ଲାଇଟ୍ ଆଉ ଜାମୁ କଲରରେ ଆଭେଲେବଲ ଅଛି। ଦେଖୁନ୍, କେତେ ବଢ଼ିଆ ଲାଗୁଛି। ମାତ୍ର 800 ଟଙ୍କା। ଦେଖୁନ୍, କେତେ ବଢ଼ିଆ ଶାଢ଼ୀ, ମାତ୍ର 800 ଟଙ୍କାରେ। ତମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ଆଜି ବି ଫେର୍ ପହଞ୍ଚିଲିନ ଶିବାନୀ ମେହେର ନାନୀଙ୍କର ଦୁକାନକେ। ଆଉ ରଜର ତ ସିଜନ ଆଗକେ ଆଗକେ ଆସିଗଲାନ, ତାଙ୍କନୁ ରଜର ସ୍ପେଶାଲ ଅଫର ଚାଲିଛେ, ବହୁତ ଦୁରିଆରୁ ତାଙ୍କନୁ ମଗାସନ୍ ଯେହେତୁ, ଆଉ ରଜର ସ୍ପେଶାଲ କଲେକ୍ସନ ବହୁତ କମ୍ କମ୍ ଦାମରେ ବଢ଼ିଆ ବଢ଼ିଆ ସମ୍ବଲପୁରୀ ଶାଢ଼ୀ ସାଙ୍ଗେ ବେଙ୍ଗଲୋର ଟିସୁ ସବୁ ପ୍ରକାର କଲେକ୍ସନ ମିଲି ଯାଉଛେ। ତ କେନ୍ତା ଶାଢ଼ୀ ଅଛେ, କାଣା ଅଛେ, ଆଉ କେନ୍ ପ୍ରାଇସରେ ମିଲୁଛେ ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟି କରି ଏଣ୍ଡ ତକ ଦେଖୁନ୍, ବହୁତ କ୍ୱାଲିଟି କ୍ୱାଲିଟି ବାଲା ୟୁନିକ୍ ଡିଜାଇନ ସମ୍ବଲପୁରୀ ଶାଢ଼ୀ ଦେଖମା, ବେଙ୍ଗଲୋର ଟିସୁ ଦେଖମା, ସବୁ ପ୍ରକାର କଲେକ୍ସନ ଦେଖମା ଏଇ ଖାସ୍ ଶିବାନୀ ମେହେର ନାନୀଙ୍କର ଦୁକାନରୁ, ସମ୍ବଲପୁର ନନ୍ଦପଡ଼ାରୁ। ଶାଢ଼ୀ ସେକ୍ସନ ଦେଖିଥିବେ, ଏଇଟା ଦେଖୁନ୍, ତାଙ୍କର ଆଉ ଗୁଟେ ବି ବଢ଼ିଆ, ଏଇଟା ପେଚୱାର୍କ ନୁ ନେଇକରି, ଆମର କୁର୍ତ୍ତି ନୁ ନେଇକରି ସବୁ ପ୍ରକାର କଲେକ୍ସନ, ଡ୍ରେସ୍ ସେଟ୍ ସବୁ ଆପଣମାନେ ଏଇ ଜାଗାନୁ ପାଇଯିବେ। ଦେଖୁନ୍, ଯୁଡ଼େ ସେକ୍ସନ କରିଦେଇଛନ୍, ଆପଣମାନେ ଯଦି ଆଇବେ ତାଙ୍କର ଦୁକାନ, ଇ ଜାଗାନୁ ବି ଏନ୍ତା ଏନ୍ତା କଲେକ୍ସନ ଆସି ନେଇ ପାରବେ। ତାଙ୍କର ଦୁକାନେ ଇ ଟାଇପର ବି କଲେକ୍ସନ ମିଲି ଯାସି। ଆଜିର ଭିଡିଓରେ ଏଇଟା ଟିକେ ଦେଖିଦେମା, ତାରପରେ ଦେଖମା ଶାଢ଼ୀ ଦେଖମା। ତ ଯାଅ ତାଙ୍କନୁ ପେଟମା। ତ ନାନୀ, ଫେରକେ ସ୍ୱାଗତ। ଜୁହାର, ଜୟ ମା ସମଲେଇ। ତ ଆଜିକା କେନ୍ କେନ୍ କଲେକ୍ସନ ଦେଖମା, କାଣା ଦେଖମା, ଆପଣଙ୍କ ଦୁକାନର ଆଡ୍ରେସ କାଣା କେନ୍ ଅଛେ ଟିକେ କହିଦଉନ୍। ଆମର ଦୁକାନର ଆଡ୍ରେସ ହେଲା ସମ୍ବଲପୁର ନନ୍ଦପଡ଼ା। ହଁ। ଆଉ ମୋର୍ ନାଁ ଶିବାନୀ ମେହେର। ହଁ। ଆଉ ଆଜି ଆମେ ଦୁକାନର ନାଁ? ଦୁକାନର ନାଁ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର। ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର। ଆଡ୍ରେସଟା ହେଲା ସମ୍ବଲପୁର ନନ୍ଦପଡ଼ା। ସମ୍ବଲପୁର ନନ୍ଦପଡ଼ା। ବହୁତ ଲୋକ ରେମଣ୍ଡା ବୋଲି କନଫ୍ୟୁଜ ହେସନ୍, ତାଙ୍କର ରେମଣ୍ଡା ଆଡ୍ରେସ, ଆମର ୟୁଟ୍ୟୁବ ଚ୍ୟାନେଲର ନାଁ ରେମଣ୍ଡା ଭିଲେଜ, ହେଲେ ତାଙ୍କର ଆଡ୍ରେସଟା ହେଲା ସମ୍ବଲପୁର ନନ୍ଦପଡ଼ା। ଯେନ୍ ମାନେ ବି ଆସବେ ତାଙ୍କର ଦୁକାନକେ ସମ୍ବଲପୁର ନନ୍ଦପଡ଼ାକେ ଆସବେ। ଆଉ ଯଦି ବି ରାସ୍ତାଘାଟ ଜାନବାର୍ ଲାଗି ଅସୁବିଧା ହେଲା, ତାଙ୍କର ଯେନ୍ ହ୍ୱାଟ୍ସଆପ୍ ନମ୍ବର ଦିଆଯାଇଛି, ସେ ହ୍ୱାଟ୍ସଆପ୍ ନମ୍ବରକେ ଆପଣମାନେ ହାଇ ମେସେଜ ପଠେଇଦେଲେ ବି ଅଟୋ ଲୋକେସନ ପହଞ୍ଚି ଯିବା। ଅଟୋ ଲୋକେସନ ଆସିଯିବା। ସେଟ୍ କରିକି ଆପଣମାନେ ଆରାମ ବି ସର୍ଚ୍ଚ କରବେ ସୌଭାଗ୍ୟ ଶାଢ଼ୀ ସେଣ୍ଟର ବୋଇଲେ ବି ବାହାରି ଯିବା। ବାହାରି ଯିବା। ଦେଖୁନ୍, ଆପଣମାନେ ଆସିକରି ଆରାମସେ ତାଙ୍କ ଦୁକାନେ ପହଞ୍ଚିକରି ନେଇ ପାରବେ। ଆଉ ଯଦି ଧରିନ ଆସି ନା ପାର, ଅନଲାଇନ ମୋବାଇଲ ବି ପଠାଲେ ଦଉଛନ୍ ନାଇଁ? ଅନଲାଇନରେ ବି ହଁ, ବାଇ post all India home delivery. ଓ ଅଲ୍ ଇଣ୍ଡିଆ ଆପଣଙ୍କର ଘର ଯେ ଶାଢ଼ୀଟା ପହଞ୍ଚି ଯିବା। ଦେଖୁନ୍, ଏଇଟା ହେଲା ପ୍ରୋସେସ, ଯେନ୍ ମାନେ ଅନଲାଇନ ଅଫଲାଇନ ଘିନବାର ଲାଗି ଚାହୁଁଛନ୍। ତ ଆଜିକା କେନ୍ କଲେକ୍ସନ ଦେଖମା? ଆଜି ସ୍ପେଶାଲି ରଜ କଲେକ୍ସନ ଦେଖାମା। ରଜର ସ୍ପେଶାଲ ଭିଡିଓଟା ହେବା ନା? ସ୍ପେଶାଲ ଦେଖାମା, କୁର୍ତ୍ତୀରୁ ନେଇକି ସବୁ ଦେଖାମା। ସବୁ କଲେକ୍ସନ ରଜର ସ୍ପେଶାଲ ଭିଡିଓଟା ହେବା। ତ ଯାଉ ବିନା ଡେରି ଷ୍ଟାର୍ଟ କରମା, ଦେଖମା। ଟିସୁରୁ ଷ୍ଟାର୍ଟ କରମା। ଦେଖୁନ୍, ତାରପରେ ଦେଖମା। ଦେଖୁନ୍, ବେଙ୍ଗଲୋରୀ ଟିସୁରୁ ଦେଖାମା। ବେଙ୍ଗଲୋରୀ ଟିସୁନୁ ହିଁ ଆଜକା ଆରମ୍ଭ କରମା। ବହୁତ ଦିନ ନାଇଁ ଦେଖାବାର ଏଇଟା ବି। ବହୁତ ଦିନ ସାବିତ୍ରୀ ବ୍ରତ ଥିଲା ବୋଲି ଆପଣ ଦେଖି ନାଇଁ ଦେଖା ହଉଥିଲା। ଏଇଟା ଦେଖୁନ୍, ମାତ୍ର 800 ଟଙ୍କାରେ। ଦେଖୁନ୍, କେଡ଼େ ବଢ଼ିଆ ଶାଢ଼ୀ ଦେଖୁନ୍, ମାତ୍ର 800 ଟଙ୍କାରେ ମିଲି ଯାଉଛେ। ଏଇଟା ଗୋଟେ ତାର କଲର ଅପସନ ଅଛି ଦେଖୁନ୍। ୱିଥ୍ ବ୍ଲାଉଜ ପିସ୍ ବି ରହବା ଏଇ ସବୁ। ଏଇ ସବୁଥି ବ୍ଲାଉଜ ପିସ୍ ଆସବା ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଏଇଟା ବି ତାର କଲର ଅପସନରେ ଅଛି। କଲର ଅପସନ ଆଭେଲେବଲ ଅଛି। ଏଇଟା ଗୋଟେ ଦେଖୁନ୍। ଲାଇଟ୍ ଆଉ ଜାମୁ କଲର ଉପରେ। ଲାଇଟ୍ ଆଉ ଜାମୁ କଲରରେ ଆଭେଲେବଲ ଅଛି। ଦେଖୁନ୍ କେତେ ବଢ଼ିଆ ଲାଗୁଛେ। ମାତ୍ର 800 ଟଙ୍କା। ଦେଖୁନ୍ କେଡ଼େ ବଢ଼ିଆ ଶାଢ଼ୀ, ମାତ୍ର 800 ଟଙ୍କାରେ। ତାରପରେ ଦେଖମା କଲେକ୍ସନ। ଲାଇଟ୍ ଗ୍ରୀନ କଲର ଅଛି ଏଇଟା ଗୋଟେ। ଏଇଟା ଯେନ୍ତା ଦେଖୁନ୍, ସେ ସମ୍ବଲପୁରୀ ଫୁଲ୍ ଟିସୁ ବାଇ ଦେଇଛେ ଦେଖୁନ୍। ପୁରା ଟେରାକୋଟା କାମ ହେଇଛେ ଦେଖୁନ୍। ଏଇଟା ଦାମ କେତେ ଆସବା? 800 ଟଙ୍କା। ଏଇଟା ଦେଖୁନ୍, କେଡ଼େ ବଢ଼ିଆ ଶାଢ଼ୀ ଦେଖୁନ୍, ମାତ୍ର 800 ଟଙ୍କାରେ ଦେଖୁନ୍, ତାଙ୍କର ଦୁକାନେ ମିଲି ଯାଉଛେ, କିଛି ନା ହେଲେ ବି। ପ୍ୟାକିଂ ବି ପୁରା ସିଲ୍ ହେଇକି କ୍ୟାଟଲଗ ବି ଅଛି। କ୍ୟାଟଲଗ ଯେନ୍ତା ଅଛେ ଫଟୋ ହେନ୍ତା ହିଁ ଆସବା। ଦେଖୁନ୍, କେତେ ବଢ଼ିଆ ସୁନ୍ଦର ସୁନ୍ଦର ଶାଢ଼ୀ ମାନେ ଦେଖୁନ୍, କେତେ କମ୍ ଦାମରେ ମିଲି ଯାଉଛେ। ଦେଖୁନ୍। ମାତ୍ର 800 ଟଙ୍କା। ଏଇଟା ଦେଖୁନ୍, 800 ଟଙ୍କାରେ ଆସିଯିବା। ଇଆଡ଼େ ଯେତେ ଅଛି, ଏଇଟା ସବୁ 800 ଟଙ୍କା। ଏଇଟା ଅନଲାଇନ ମଗାଲେ ବି ପଠାବେ ନା ଏଇଟା ମାନେ? ହଁ, ଅନଲାଇନ ବି ହେବା। ଦେଖୁନ୍, ଯେନ୍ ମାନେ ଅନଲାଇନ ବି ମଗାବେ, ଚଏସ୍ କରବେ, ସ୍କ୍ରିନଶଟଟା ଦେବେ। ଆପଣ ସ୍କ୍ରିନଶଟ ଦେଇକରି ଆପଣ ମାନେ ଅନଲାଇନ ବି ମଗେଇ ପାରବେ। ପେମେଣ୍ଟ ଦେଲା ବାଦ ବାଇ ପୋଷ୍ଟ। ଏଇଟା ଦେଖୁନ୍, ହାତୀର ଡିଜାଇନ ଅଛି। ପୁରା ହାତୀ ସମ୍ବଲପୁରୀ ଡିଜାଇନରେ ହେଇଛି ଏଇଟା। ସମ୍ବଲପୁରୀ ଦେଖୁନ୍ ଡିଜାଇନରେ ଅଛି। ହାତୀ ସବାରି ଯେନ୍ ଶାଢ଼ୀ ରହିଛି, ସେଇ ଡିଜାଇନଟା। ଏଇଟା ବି 800 ଟଙ୍କା ନାଇଁ? ଏଇଟା ବି 800 ଟଙ୍କା। ଦେଖୁନ୍, ଶିବାନୀ ମେହେର ନାନୀଙ୍କର ଦୁକାନରୁ କେତେ ବଢ଼ିଆ ବଢ଼ିଆ ଶାଢ଼ୀ ଦେଖୁନ୍, କେତେ କମ୍ ଦାମରେ ଆପଣମାନେ ନେଇ ପାରବେ, କେତେ ବଢ଼ିଆ ବଢ଼ିଆ କଲେକ୍ସନ ଦେଖୁନ୍ ମିଲୁଛେ। ଏଇଟା ଦେଖୁନ୍, ରାମା ଗ୍ରୀନରେ ମାତ୍ର 800 ଟଙ୍କା। ଦେଖୁନ୍, ମାତ୍ର 800 ଟଙ୍କା ରାମା ଗ୍ରୀନ କଲରରେ ଆଭେଲେବଲ ଅଛି। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ 1400 ଟଙ୍କା ଆସବା। 1400 ଟଙ୍କା ଦେଖୁନ୍, ସେ ପୁରା ସେ ଟିସୁ ହେ ପୁରା, ସେ ସମ୍ବଲପୁରୀ ଟିସୁ ଯେନ୍ତା ଆସି ହେନ୍ତା ଦିଶବା, ଲେକିନ୍ ଦେଖୁନ୍, ମାତ୍ର 1400 ଟଙ୍କାରେ ଏଇଟା ଏତ୍କି ଡିମାଣ୍ଡ ଅଛି, ଯାହା ହେଲେ ବି ପୂର୍ବା ନାଇଁ। ଦେଖୁନ୍, ଏଇଟା ଆପଣଙ୍କର ଲାଗି ରଜର ସ୍ପେଶାଲ ଅଫରରେ ଦେଖୁନ୍, ଆପଣମାନେ କଲେକ୍ସନ ନେଇ ପାରବେ, ପୁରା ଅଧା ଦାମରେ ଆପଣଙ୍କର ଲାଗି ଦିଆ ହଉଛି। ମାତ୍ର 1400 ଟଙ୍କା। ମାତ୍ର 1400 ଟଙ୍କା। ଦେଖୁନ୍, ଏଇଟା ମାନେ କେତେ ହାଇ କ୍ୱାଲିଟିର, ହାଇ ରେଟର ବାଲା ଶାଢ଼ୀ ପୁରା ଶସ୍ତା ଶସ୍ତା ଦାମରେ ମିଲୁଛେ। ଏଇଟା ଦେଖୁନ୍ କୋଣାର୍କ। ଆଉ କୋଣାର୍କ ମନ୍ଦିର ଡିଜାଇନ ଆଉ ଚକ୍ର ଡିଜାଇନ ଦେଖୁନ୍, ଇଟା ଆସଲା ହିଁ ପହଲା ଶଶୀ। କୋଣାର୍କ ମନ୍ଦିର। କେତେ ବଢ଼ିଆ ଲାଗୁଛେ ଦେଖୁନ୍। 1400 ମାତ୍ର। ମାତ୍ର ଦେଖୁନ୍ 1400 ଟଙ୍କାରେ। ଫାର୍ଷ୍ଟ ଦେଖିଥିଲା ଏଇଟା 2500ରେ। 2500ରେ ଏଇଟା ଆସୁଥିଲା, ଇହାନି ଦେଖୁନ୍ ଆପଣଙ୍କର ସ୍ପେଶାଲ ଅଫର ଯେହେତୁ ଅଛେ, 1400 ଟଙ୍କାରେ ମିଲି ଯାଉଛେ, ଆପଣମାନେ ଆସିକି ନେଇ ପାରବେ। ତାରପରେ ଦେଖମା କଲେକ୍ସନ। ଦେଖୁନ୍, ଆଉ ଗୋଟେ କଲସି ଡିଜାଇନରେ। କଲସି। ସେମ୍ ପ୍ରାଇସ୍ ରହେବା 1400। ସେମ୍ ପ୍ରାଇସ୍ ରହେବା 1400 ଟଙ୍କା। କଲର ଅପସନ କହିବେ ବେଲେ ବି ମିଲବା। କଲର ଅପସନ ମାନେ ଦେଖୁନ୍ କେତେ ସାରା ଷ୍ଟକ୍ ଆଭେଲେବଲ୍ ଅଛେ। ଆପଣ ଖାଲି ଆଇଡିଆ ଦିଆ ହଉଛେ ଏନ୍ତା ମିଲସି ବୋଲେ, ଆପଣମାନେ ଆସିକି ଭିଜିଟ କରିଲେ ସବୁ କଲେକ୍ସନ ନେଇ ପାରବେ। ଦେଖୁନ୍ କୋଣାର୍କରେ। ଆଉ ଗୋଟେ କଲର। କୋଣାର୍କ ମନ୍ଦିର ଡିଜାଇନ ଅଛି, କୋଣାର୍କ ଚକ୍ର ଡିଜାଇନ ଅଛି, ଆଉ ଗୋଟେ କଲର ଅପସନ ଆଭେଲେବଲ୍ ଅଛି। ଦେଖୁନ୍, ଯାହାକେ ଯେନ୍ କଲର ପସନ୍ଦ ଲାଗବା, ମୋବାଇଲରେ ତ କ୍ଲିୟରିଟି କ୍ଲିୟର ଜଣା ନାଇଁ ଯାଉଥିବ, ଆପଣମାନେ ଭିଜିଟ କରବେ, ଦେଖବେ, ରିଅଲରେ ଦେଖବେ, ଆଉ ବି ବଢ଼ିଆ ଲାଗୁଛେ, ସୁନ୍ଦର ଲାଗୁଛେ କଲର, ମାନେ ଯେନ୍ଟା ଦେଖବେ ସେଟା ପସନ୍ଦ ଲାଗିଯିବା। ଏଇଟା ଗୋଟେ ବି ଦେଖୁନ୍। ମାତ୍ର 1400 ଟଙ୍କା। ଏଇଟା ଦେଖୁନ୍, ମାତ୍ର 1400 ଟଙ୍କା। ଟାଇପରେ ବହୁତ ଟି ପ୍ୟାଟର୍ନ ଅଛି। ଆଉ ଦେଖୁନ୍, ଫ୍ୟାନ୍ସି ଶାଢ଼ୀ ବି କହିବେ ବୋଲେ ବି ମିଲିଯିବା। ଫ୍ୟାନ୍ସି ଶାଢ଼ୀ ମାନେ ଦେଖୁନ୍, ସେ ପୁରା ପ୍ୟାକିଂ ଦେଖୁନ୍, ପ୍ୟାକିଂ ଦେଖି ତ ଜଣେ ଲୁଭେ ନାଇଁ ଯିବା। 1200 ଟଙ୍କା। ଦେଖୁନ୍, ରେଟ୍ ବି ଶୁଣୁନ୍, ମାତ୍ର 1200 ଟଙ୍କାରେ ଆସିଯିବା। କେନ୍ଟା 800, କେନ୍ଟା 1200, ସବୁ ପ୍ରାଇସ୍ ଅଲଗା ଅଲଗା। ଡିଫରେଣ୍ଟ ଡିଫରେଣ୍ଟ ରେଟ୍ ଅଛି। ଦେଖୁନ୍, ଯାହାକେ ଯେନ୍ ରେଟ୍ ପସନ୍ଦ ଲାଗବା, ଦେଖୁନ୍, କେତେ ବଢ଼ିଆ ପ୍ୟାକିଂ ବାଲା ଶାଢ଼ୀ ଦେଖୁନ୍। ଦେଖୁନ୍, 1000ରେ ଅଛି। ସବୁ ଡିଫରେଣ୍ଟ ଡିଫରେଣ୍ଟ ପ୍ରାଇସ୍‌ରେ ଅଛି। ତାରପରେ ଦେଖମା। ବେଙ୍ଗାଲୁରୁ ଟିସୁ ଟିକେ ହାଇ ରେଞ୍ଜରେ ଦେଖମା। ବେଙ୍ଗାଲୁରୁ ଟିସୁ ଟିକେ ଅପର ରେଞ୍ଜରେ ଦେଖମା। ଷ୍ଟୋନ୍ ୱାର୍କରେ। ଷ୍ଟୋନ୍ ୱାର୍କରେ ଏଟା। ଦେଖୁନ୍। କେତେ ପୁରା ଦେଖୁନ୍, ସିଲ୍କ ବାଇ ପୁରା ଛଲି ଯାଉଛେ, ପୁରା ସିଲ୍କ ହେ। 2500 ଟଙ୍କା। 2500 ଟଙ୍କା ଦେଖୁନ୍, ବେଙ୍ଗାଲୁରୁ ଟିସୁର ପୁରା ଯେନ୍ଟା ତାମାନେ number 1 quality, the best quality ଦେଖୁନ୍, 2500 ଟଙ୍କା। ଫ୍ରେଶ ଆସିଛି ଏଇଟା ଏବେ ଜଷ୍ଟ ସ୍ପେଶାଲ ରଜ ଲାଗି। ରଜ ଲାଗି ସ୍ପେଶାଲ ଇହାନି ହିଁ ଜଷ୍ଟ ଏଟା ପହଞ୍ଚିଛେ। ଦେଖୁନ୍। ଆମକସି ଡିଜାଇନରେ କେତେ ବଢ଼ିଆ ଲାଗୁଛେ ଏଇଟା। ଆଉ କେନ୍ତା ଦିଶୁଛେ ଦେଖୁନ୍, ପୁରା ରୟାଲ କଲେକ୍ସନ ଯେନ୍ଟା। ତାରପରେ ଦେଖମା। ଆଉ ଗୋଟେ ଏଇଟା ଦେଖୁନ୍। ତାର କଲର ଅପସନ। ଗୋଲ୍ଡେନ କଲର ଉପରେ ଦେଖୁନ୍, ରେଡ୍ କଲର ଅଛି। ବଢ଼ିଆ ଲାଗୁଛେ କଲର ଅପସନ, ଯାହାକେ ଯେନ୍ କଲର ପସନ୍ଦ ଲାଗବା। ଏଇଟା ମାନେ ବି ସବୁ କେତେ ସାରା କଲର ଅପସନ, କେତେ ସାରା ଭେରାଇଟି ଆଭେଲେବଲ୍ ଅଛି ଦେଖୁନ୍। ଗୁଟେ ଗୁଟେ ଭେରାଇଟିର ଗୁଟେ ଗୁଟେ ଲକର ପୁରା ପ୍ୟାକ୍ ଅଛି। ଦେଖୁନ୍। ପୁରା ସେମ୍ ପ୍ରାଇସ୍। ପୁରା ସେ 2500। ଚମକୁଛେ ପୁରା ଶାଢ଼ୀର ଦେଖୁନ୍। ଫୁଲ୍ ଟିସୁ ଲେଖା ଲାଗବା। ପୁରା ଫୁଲ୍ ଟିସୁ ଲେଖା ହିଁ ଲାଗବା ପିନ୍ଧିତେ ବେଲେ। ଏଇଟା ହିଁ ସେ ନମ୍ବର 1 କ୍ୱାଲିଟି ବାଲା ଦେଖୁନ୍। ଦେଖୁନ୍। ଏଟାର ଦାମ 2500 ଲେଖା ନାଇଁ? 2500 ଆସବା। ଯେନ୍ଟା ନେବେ ଦେଖୁନ୍। ନେବେ ବି। 2500 ଟଙ୍କା ଲେଖା ଆସିବା। ଏଟା ତ ଖାଲି ଆପଣଙ୍କୁ ଦେଖା ହଉଛେ, ଆଇଡିଆ ଦିଆ ହଉଛେ, ଏନ୍ତାଟା ମିଲସି ବୋଲେ ଆପଣମାନେ ଭିଜିଟ କରବେ କି। ବେଙ୍ଗାଲୋରୀ ସିଲ୍କ। ତାରପରେ ଦେଖମା ବେଙ୍ଗାଲୋରୀ ସିଲ୍କ। ସେଟା ଟିସୁର କଲେକ୍ସନ ଦେଖଲା, ଏଟା ଦେଖମା ସିଲ୍କର କଲେକ୍ସନ। ବେଙ୍ଗାଲୋରୀ ସିଲ୍କ ଏଟା ଦେଖୁନ୍। 1600 ଟଙ୍କା ମାତ୍ର। ମାତ୍ର? ମାତ୍ର। 1600 ଟଙ୍କା ଦେଖୁନ୍, କେତେ ବଢ଼ିଆ ଶାଢ଼ୀ ଦେଖୁନ୍। ଖୋଜୁଥିବେ କଲେକ୍ସନ। ସିଲ୍କ ଏଟା। ଆଉ ଗୋଟେ ଦେଖୁନ୍, ଏଟା ୟେଲୋ କଲର ଉପରେ। ସେମ୍ ପ୍ରାଇସ୍, 1600 ଆସବା। ସେମ୍ ପ୍ରାଇସ୍ ଆସବା ଦେଖୁନ୍, 1600 ଟଙ୍କା। ବହୁତ ହି ସୁନ୍ଦର ଲାଗୁଛେ କଲେକ୍ସନଟା। ଆପଣମାନେ ଦେଖୁଛନ୍। ସିଲ୍କ ସବୁ ଅଛି। ଏଟା ଗୋଟେ ବି ସିଲ୍କ। କେତେ ସାରା କଲର ଅପସନ ଆଭେଲେବଲ୍ ଅଛି ଦେଖୁନ୍, ଯେନ୍ଟା ଦେଖବେ ସେଟା ପସନ୍ଦ ଲାଗିବା, ଏତ୍କି ବଢ଼ିଆ ବଢ଼ିଆ କଲର, ଏତ୍କି ବଢ଼ିଆ ବଢ଼ିଆ ଡିଜାଇନ ଅଛି ଆଭେଲେବଲ୍। ଏଟାର ପ୍ରାଇସ୍ ବି 1600 ଦେଖୁନ୍। ଏଟାର ପ୍ରାଇସ୍ ବି ପୁରା ବାନ୍ଧ ଡିଜାଇନ। 1600 ଟଙ୍କାରେ ଆସବା, ବାନ୍ଧ ଡିଜାଇନରେ ବି। ସେ ସମ୍ବଲପୁରୀର ଡିଜାଇନ ଯେନ୍ତା ନାଇଁ ଆସି। ବାନ୍ଧ ଡିଜାଇନ ଯେନ୍ତା ହେସି, ଏନ୍ତା। ହେନ୍ତା ଟାଇପର କାମ ହେଇଛେ ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଆଉ ଗୋଟେ ଏଟା ଦେଖୁନ୍। ସୁମତି କଲର। ଏଟା ଗୋଟେ ଅଲଗ ଟାଇପର ଡିଜାଇନ ଅଛି। ବଢ଼ିଆ ଲାଗୁଛେ। ବର୍ଡରଟା ବି ପୁରା ୟୁନିକ୍। ୟୁନିକ୍ ବର୍ଡର ଅଛି, ଆଉ କେତେ ବଢ଼ିଆ ସୁନ୍ଦର ଦିଶୁଛେ ଦେଖୁନ୍। ନାଇଁ, ସୂତା ବି ନାଇଁ ଘିଚି ହୁଏ ଏଥିରେ, କିଛି ନାଇଁ। ପୁରା ହାଇ କ୍ୱାଲିଟିର, ସୂତା ବି ଏଥିରେ ଘିଚି ନାଇଁ ହୁଏ, ବଢ଼ିଆ ବଢ଼ିଆ କ୍ୱାଲିଟିର କଲେକ୍ସନ। ତାରପରେ ଦେଖମା। ଏଟାର ବର୍ଡର ବି ଦେଖୁନ୍, ପୁରା ୟୁନିକ୍ ପ୍ୟାଟର୍ନରେ ଅଛି। ବର୍ଡର ବି ଦେଖୁନ୍, ୟୁନିକ୍ ପ୍ୟାଟର୍ନ ଅଛି, ଆଉ ଡିଜାଇନ ବି ବହୁତ ବଢ଼ିଆ। ଆସବା 1600 ଟଙ୍କା। ଦେଖୁନ୍, 1600 ଟଙ୍କାରେ ଏଟା ଆସିଯିବା। ଏଟା ତ ଏନ୍ତା ଟାଇପର କଲେକ୍ସନ ତ ହଜାର ହଜାର ଅଛି, ଲେକିନ୍ ସବୁ ତ କଲେକ୍ସନ ଦେଖେଇ ନା ହୁଏ। ତାରପରେ କେନ୍ କଲେକ୍ସନ ଦେଖମା? ତାରପରେ ଦେଖମା କୁର୍ତ୍ତୀର କେତେଟା କଲେକ୍ସନ। କୁର୍ତ୍ତୀର ବି ଦେଖୁନ୍, ଯେହେତୁ କୁହା ହେଇଥିଲା ଭିଡିଓର ଆରମ୍ଭରେ, ଦେଖୁନ୍ କୁର୍ତ୍ତୀର ବି କଲେକ୍ସନ। ଦେଖୁନ୍, ଏଟା ଗାଉନ ଅଛି, ଦେଖମା। 38 ସାଇଜ ଅଛି। ଦେଖୁନ୍, 38 ସାଇଜରେ ଦେଖୁନ୍ କେତେ ବଢ଼ିଆ ଗାଉନ। 1300 ଟଙ୍କା ମାତ୍ର। 1300 ଟଙ୍କା ମାତ୍ର। ଯେ କହେବେ କୁର୍ତ୍ତୀର ଏଟା ଫୁଲ୍ ଫଟୋ ମିଲିଯିବା, ଯେନ୍ଟା କହେବେ ହେତି ସବୁଥିରେ ଦଉନ୍ ବେଲେ ନାଇଁ। ହଁ, ବାକି ଦେଖୁନ୍, ଯେନ୍ତିଟା କହେବେ ସେତିଟା ମିଲିଯିବା ପୁରା ଫଟୋ। ଏଟା ବି ଦେଖୁନ୍, 1300। 1300 ଟଙ୍କା। 44 ସାଇଜ ଅଛି। 44 ସାଇଜ। ଏଟା ବି ଦେଖୁନ୍, 40 ସାଇଜ। ସେମ୍ ପ୍ରାଇସ୍ ଆସବା। 1300। 1300 ଟଙ୍କା। ଦେଖୁନ୍, କେତେ ବଢ଼ିଆ କାମ ହେଇଛେ। ଦେଖୁନ୍, ମାତ୍ର 1300 ଟଙ୍କା ଲେଖା। 38 ସାଇଜ ଯେନ୍ ଥିଲା, ଏଟାର 40 ସାଇଜ ବି ମିଲିଯିବା ସବୁଥିର। ଏଟା ବି ତାର ସାଇଜ ଅଛି। ଏଟା ଗୋଟେ ଦେଖୁନ୍, 42 ସାଇଜ ଅଛି, 1200 ଟଙ୍କା ମାତ୍ର। 1200 ଟଙ୍କା। ଦେଖୁନ୍, କେତେ ବଢ଼ିଆ, ଦେଖୁନ୍, ମାତ୍ର 1200 ଟଙ୍କା, 42 ସାଇଜ। ଏଟା ଗୋଟେ ଦେଖୁନ୍, 42 ସାଇଜ, 1300। 1300 ଟଙ୍କା। ଦେଖୁନ୍, 42 ସାଇଜ, 1300 ଟଙ୍କା। ଏଟା ଗୋଟେ ବି ଦେଖା ହେଇଥିଲା ଆଗରୁ, ତାର କଲର ଅପସନ। 4200। ଆଉ ଗୋଟେ ଦେଖୁନ୍, ଏଟା ଉତ୍କଳ ଲକ୍ଷ୍ମୀରେ। 36 ସାଇଜ୍ ଅଛେ। ଏ ଦେଖୁନ୍, 36 ସାଇଜ୍, ଉତ୍କଳ ଲକ୍ଷ୍ମୀରେ ବହୁତ ହି ବଢ଼ିଆ ଦେଇଛେ ଦେଖୁନ୍, କଲର ବି ଦେଖୁନ୍ ଏଟାର। 1500 ଆସବା। ମାତ୍ର 1500 ଟଙ୍କା ଦେଖୁନ୍। ଏଥିରେ ବି ଯଦି ଆପଣମାନେ ଅନଲାଇନ୍ ମଗାବାର ଲାଗି ଚାହୁଁଛନ୍, ସ୍କ୍ରିନଶଟ କରି ଉପରେ ପଠାଇ ଦିଆଯାଇଥିବା ନମ୍ବରରେ ପଠେଇକରି ଫଟୋ ଆପଣମାନେ ଅନଲାଇନ୍ ବି ମଗେଇ ପାରବେ। ତାରପରେ ଦେଖମା। ଆଉ ଗୋଟେ ଏଇଟା ଦେଖୁନ୍, 44 ସାଇଜ୍। 44 ସାଇଜ୍। ବଢ଼ିଆ ଲାଗୁଛେ। 1400 ଆସବା ଏଇଟା। 1400 ଟଙ୍କା ଆସବା ଦେଖୁନ୍। ତାର କାମ ହେଇଛେ। ତାରପରେ ଦେଖମା ଏଇଟା। କୁର୍ତ୍ତୀର କଲେକ୍ସନ କେତେଟା ଦେଖମା ଦେଖୁନ୍। ଏଇଟା ଗୋଟେ ଦେଖୁନ୍ କୁର୍ତ୍ତି। 44 ସାଇଜରେ ଅଛେ। 44 ସାଇଜରେ। ମାତ୍ର 850। ଦେଖୁନ୍, କେତେ ବଢ଼ିଆ, ମାତ୍ର 850 ଟଙ୍କାରେ। ଟେରାକୋଟା କାମ ହେଇଛେ। 850 ଟଙ୍କା। 850 ଟଙ୍କାରେ ପାଇଯିବେ। ଦେଖୁନ୍, କେତେ ସାରା କଲେକ୍ସନ ଦେଖୁନ୍, ଯେନ୍ଟା ଦେଖବେ ସେଟା ହିଁ ପସନ୍ଦ ଲାଗିବା, ହେତ୍କି କଲେକ୍ସନ ଅଛେ। କଲେକ୍ସନ ଅଛେ ଦେଖୁନ୍। ଏଇଟା ଗୋଟେ ଦେଖୁନ୍, 40 ସାଇଜରେ ଅଛେ। 40 ସାଇଜରେ ଆଭେଲେବଲ ଅଛେ ଦେଖୁନ୍। ସେମ୍ ପ୍ରାଇସ୍, 850 ଟଙ୍କା। ସେମ୍ ସାଇଜ୍, 850 ଟଙ୍କାରେ। ଆଉ ଗୋଟେ ଏଇଟା ଦେଖୁନ୍, ୟେଲୋରେ। 40 ସାଇଜ୍ ଅଛେ ଏଇଟା ବି। ଏଇଟା ଦେଖୁନ୍, ୟେଲୋରେ ଅଛେ, ଆଉ ବଢ଼ିଆ ଲାଗୁଛେ ଦେଖୁନ୍, ବହୁତ ହି ସୁନ୍ଦର ଦିଶୁଛେ କଲେକ୍ସନଟା ଦେଖୁନ୍, ଟେରାକୋଟା ଡିଜାଇନରେ ଅଛେ। 1000 ଟଙ୍କା। 1000 ଟଙ୍କା ମାତ୍ର। ଦେଖୁନ୍, ଏଇଟା ଗୋଟେ ୱାନ୍ ସାଇଡେଡ୍ ଡିଜାଇନ ଅଛେ। One sided design. 700 ଟଙ୍କା। ଏଇଟା ଦେଖୁନ୍, ପୁରା ହାଫ୍ ହାଫ୍ ରେ ଡିଜାଇନ ଟାଇପର ଅଛେ, ୱାନ୍ ସାଇଡେଡ୍ ଡିଜାଇନ, ବହୁତ ବଢ଼ିଆ। କେତେ କହିଲେ କି? 700 ଟଙ୍କା। ମାତ୍ର 700 ଟଙ୍କା। ଦେଖୁନ୍, ଡିଜାଇନ ଟିକେ ଦେଖୁନ୍, କଲେକ୍ସନ ଦେଖୁନ୍, ଯେନ୍ଟା ଦେଖବେ ପସନ୍ଦ ହିଁ ଲାଗିଯିବା। ତାରପରେ ଦେଖୁନ୍ ଏଇ କଲେକ୍ସନ, ସପ୍ଟାର ଡିଜାଇନଟେ ଅଛେ। 1000 ଟଙ୍କା। 1000 ଟଙ୍କା ମାତ୍ର ସପ୍ଟାର ଡିଜାଇନ। ଷ୍ଟାର ଫୁଲ, ଏଇ ଟାଇପର ବହୁତଟେ କଲେକ୍ସନ ଅଛେ। କଲେକ୍ସନ ତ ତାକର କେତେ କେତେ ଅଛେ ଦେଖୁନ୍, ପିଲାକର ଢିଲା ନୁ ନେଇକରି, ପିଲାକର କୁର୍ତ୍ତା ନେଇକରି ସବୁ କଲେକ୍ସନ ଦେଖୁନ୍ ଆପଣମାନେ ପାଇଯିବେ। ପିଲାକର ହାଫ୍ ସାର୍ଟ ନୁ ନେଇକରି, ଆପଣଙ୍କୁ ଖାଲି ଆଇଡିଆ ଦିଆ ହଉଛେ ଏନ୍ତା ମିଲସି ବୋଲି। ଦେଖୁନ୍, ଡବା ଶାଢ଼ୀ ନୁ ନେଇକରି ସବୁ ଅଛେ କଲେକ୍ସନ। ଇଆଡ଼େ ବି ଦେଖୁନ୍, କଟନ ଶାଢ଼ୀ ମାନେ। ତାରପରେ ଦେଖମା କଲେକ୍ସନ। ଭେରାଇଟି ସବୁ ଅଛେ। ଏଇଟା ଟେରାକୋଟା ବୋଥ ସାଇଡ୍ ରହେବା, ଏଇଟା 1500 ଆସବା। 1500 ରହେବା। ଦେଖୁନ୍, ଦୁଇଟା ପୁରା ଫ୍ରଣ୍ଟ ବ୍ୟାକ୍ ଦୁଇ ସାଇଡ୍ ରହେବା। 38 ସାଇଜ୍ ଅଛେ। 38 ସାଇଜରେ ଅଛେ। ଦେଖୁନ୍, ବୋଥ ସାଇଡ୍ ରହେବା। 1500 ଆସବା। ଏଇଟା ସିଙ୍ଗଲ ସାଇଡ୍ ଅଛେ। 44 ସାଇଜ୍, 1000 ଟଙ୍କା। 1000 ଟଙ୍କା ଆସବା। ଦେଖୁନ୍, 44 ସାଇଜ୍, ବଢ଼ିଆ ଲାଗୁଛେ। ବଡିରେ ଦେଖୁନ୍, ପୁରା ସପ୍ଟାର କାମ ହେଇଛେ। ସପ୍ଟାର କାମ ଦେଖୁନ୍, ହେଭି ସପ୍ଟାର କାମ ହେଇଛେ। ଏଇଟା ଗୋଟେ ଦେଖୁନ୍, ଅଶ୍ୱିନୀର। 1200 ଟଙ୍କା ମାତ୍ର। ଅଶ୍ୱିନୀର ଦେଖୁନ୍, ୟେଲୋ କଲର ଅଛେ, 1200 ଟଙ୍କା। ମଠା କଲରରେ ଅଛେ। ମଠା କଲରରେ। ଏଇଟା ବି ଖାସ୍ ଲାଗୁଛେ ଦେଖୁନ୍। ଏଇ ଟାଇପରେ ଦେଖୁନ୍, ଏଇଟା ମାନେ ସବୁ ଏଇଟା ମାନେ ଆପଣମାନେ ଦୁକାନକେ ଆସିବେ ସବୁ କଲେକ୍ସନ ଦେଖେଇ ପାରବେ, ସବୁ ତ କଲେକ୍ସନ ଗୁଟେ ଭିଡିଓରେ ତ ଦେଖେଇ ନା ହୁଏ। ତାରପରେ ଦେଖମା ଆମେ। ଆଉ ଜେନ୍ଟସ ମାନଙ୍କର ଏଇଟା ମାନେ ବି ଅଛେ, ଢିଲା କହିବେ ଅଛେ। ଢିଲା କହିବେ ଅଛେ ଦେଖୁନ୍। ଏଇ ଟାଇପରେ ଆସବା ଢିଲା ମାନେ। ଆଉ କୁର୍ତ୍ତି ଆସବା, ସର୍ଟ କୁର୍ତ୍ତି, ସାର୍ଟ। କୁର୍ତ୍ତା, କୁର୍ତ୍ତା କାଇଁ ଯେ? କୁର୍ତ୍ତା। ହଁ। ଆଉ ସାର୍ଟ ମାନେ ବି ସିଆଡ଼େ। ସାର୍ଟ ମାନେ ବି ସବୁ ଆଭେଲେବଲ ଅଛେ। ଏଇ ଭିତରୁ ତ ମୁଇଁ ଇହାନି ଗୁଟେ ବାଛମି ଯାଉଛେ କେନ୍ଟା ନେମି ଯେ, ମୋର୍ ଲାଗି ବି। ଦେଖୁନ୍, ଏ କୁର୍ତ୍ତା ମାନେ ଯେନ୍ଟା କହୁଥିଲି, ଦେଖୁନ୍, ଇହାନି ତିନିଟା ମୁଇଁ ଏଇଟା ସର୍ଟ ଲିଷ୍ଟ କରିଛେ, ଭିତରୁ ଯେନ୍ଟା ହେଲେ ମୁଇଁ ଗୁଟେ ବାଛମି। କେନ୍ଟା ନେବାର କଥା ଆପଣମାନେ ବି କହେବେ ମତେ, କେନ୍ଟା ସୁଟ୍ କରବାର କଥା, ମୁଇଁ ଭିତରୁ ବାଛିକିରି ଇହାନି ନେମି ଯେନ୍ଟା ହେଲେ ଗୁଟେ। ଆଉ ନେକ୍ସଟ ଭିଡିଓ ମାନକୁ ବି ଦେଖବେ, ଏଇଟା ପିନ୍ଧିଥିମି। ତାରପରେ ଦେଖମା ଯାଉ ଆମେ ଶାଢ଼ୀର କଲେକ୍ସନ ଦେଖମା ନାଇଁ? ଇଛେନ୍ ନାଇଁ, ଡ୍ରେସ ସେଟ୍ ର କେତେଟା କଲେକ୍ସନ ଦେଖମା। ଡ୍ରେସ ସେଟ୍ କଲେକ୍ସନ କେତେଟା ଦେଖିଦେମା। ବହୁତ ଲୋକ ଡିମାଣ୍ଡ କରୁଥିଲେ, ରଜର ସ୍ପେଶାଲ ଯେହେତୁ। ସ୍ପେଶାଲ ରଜ ଲାଗି ହିଁ ଆସିଛି। ଦେଖୁନ୍ କେତେ ବଢ଼ିଆ ଡ୍ରେସ ସେଟ୍। ଦୁପଟ୍ଟା ରହେବା ଏଇଟା, ଏଇଟା ଫୁଲ ବଡି ଆସବା, ମାତ୍ର 2600 ଟଙ୍କା। ମାତ୍ର 2600 ଟଙ୍କା, ପୁରା ସମ୍ବଲପୁରୀ, ପିଓର ସମ୍ବଲପୁରୀ ହ୍ୟାଣ୍ଡଲୁମ୍ ଦେଖୁନ୍। ଏଇଟା ଅରିଜିନାଲ ହ୍ୟାଣ୍ଡଲୁମ୍ ମାନେ ଏଇଟା। ଆଞ୍ଚଲ, ସରି, ତାର ଦୁପଟ୍ଟାର। ଦୁପଟ୍ଟା ସବୁ ସେଟ୍ ଆସବା ନା, ପ୍ୟାଣ୍ଟ ସବୁ ସେଟ୍ ଆସବା ନା ଏଇଟା? ସବୁ ସେଟ୍ ଅଛି ଏଥିରେ। ଦେଖୁନ୍, ମ୍ୟାଚିଂ ଆପଣଙ୍କୁ ଆଉ କିଛି ଖୋଜବାର ନା ପଡ଼େ, ଏଇଟା ଗୁଟେ ସେଟ୍ ନେଇଗଲେ ବେଲେ ଆପଣଙ୍କୁ ବଢ଼ିଆ ହେବା। ଫୁଲ ବଡି, 2600 ସବୁ। 2600 ଟଙ୍କା। ଦେଖୁନ୍ କେତେ ବଢ଼ିଆ ବଢ଼ିଆ ଡ୍ରେସ ସେଟ୍, ମାତ୍ର 2600 ଟଙ୍କା। ଏଇଟା ବି ଦେଖୁନ୍ ତାର ବଡି ସାଇଡ୍। ଏଇଟା ଦୁପଟ୍ଟା। ବଢ଼ିଆ ଲାଗୁଛେ। ଏଇଟା ଦେଖୁନ୍ ଦୁପଟ୍ଟା। Body side, 2600। 2600 ଟଙ୍କା। ଏଇଟା ଗୋଟେ ଦେଖୁନ୍, ବ୍ଲୁ ଆଉ ମଠା କଲରରେ। ଦୁପଟ୍ଟା ଦେଖୁନ୍ ଏଇଟା। କେତେ ବଢ଼ିଆ। 2600 ଟଙ୍କା। 2600। 2600 ଏଇଟା ବି ନାଇଁ? 2600। ଏଇଟା ଗୋଟେ ଟେରାକୋଟାରେ ଅଛି ଦେଖୁନ୍। ପର୍ପଲ, ଡିପ୍ ପର୍ପଲରେ ଅଛେ। 2800 ଟଙ୍କା। 2800 ଟଙ୍କା। ଦେଖୁନ୍, ଯେନ୍ ଏଇଟା ଗୋଟେ ତାର କଲର ଅପସନ୍। କଲର ଅପସନ୍ ଟା ବି ଆଭେଲେବଲ ଅଛେ। ୟେଲୋ ଆଉ ମେରୁନରେ ଅଛି। ୟେଲୋ ଆଉ ମେରୁନରେ ଆଭେଲେବଲ ଅଛେ। ଏଇଟା 2800? 2800। ଏଇଟା ଗୋଟେ ଦେଖୁନ୍। ଟେରାକୋଟା ଏଇଟା ଛୋଟ ଛୋଟ ପ୍ରିଣ୍ଟରେ ଅଛି। ଛୋଟ ଛୋଟ ପ୍ରିଣ୍ଟ ଅଛି। 2600। 2600 ଟଙ୍କା। ଦେଖୁନ୍, ରେଟ୍ ମାନେ ବି ଲେଖା ହଉଛେ, ଆପଣଙ୍କୁ ଯେନ୍ଟା ପସନ୍ଦ ଲାଗୁଛେ ଆପଣମାନେ ସେ ରେଟ୍ରେ ଆପଣ ବୁକିଂ କରବେ। 2800 ଆସବା। 2800 ଟଙ୍କା। ତାରପରେ ଦେଖୁନ୍, ଏଟା ଟେରାକୋଟା ଡିଜାଇନ ଅଛି। ଟେରାକୋଟାରେ। ଦେଖୁନ୍ ତାର ବଡି। ଆଞ୍ଚଲ। ଦେଖ, କଲର ଅପସନ୍ ସବୁ। ଏଟା ଗୋଟେ ଡିଫରେଣ୍ଟ ଡିଜାଇନରେ ଅଛି। ଏ ସବୁ 2600, 2500ରେ। 2600, 2500 ରେଞ୍ଜରେ ଏଇଟା ସବୁ ଦେଖାହେଲା। ତାରପରେ ଦେଖମା। ତାରପରେ କିଛି ହାଇ ରେଞ୍ଜରେ ଦେଖମା। ଟିକେ ଅପର ରେଞ୍ଜରେ ଦେଖମା। ତାଙ୍କର ଦୁକାନେ ଦେଖୁନ୍, ଗୁଟେ ଦୁକାନେ ସବୁ ଆପଣମାନେ ଦେଖୁନ୍, ମୋଦି ଜ୍ୟାକେଟ୍ ନୁ ନେଇକରି, ଛୁଆକର ଡ୍ରେସ୍ ନୁ ନେଇକରି ଦେଖୁନ୍, କେତେ ଦେଖୁନ୍, ବର୍ଷେ 1.5 ବର୍ଷିଆ ଛୁଆକର ନେଇକରି ସବୁ କଲେକ୍ସନ ଆପଣମାନେ ଗୁଟେ ଦୁକାନେ ପାଇଯିବେ। ଦେଖୁନ୍, ପିଲା ଟୁକେଲ ସବକର କଲେକ୍ସନ ଦେଖୁନ୍, ଗୁଟେ ଦୁକାନେ ଆଭେଲେବଲ୍ ଅଛେ। ଆପଣମାନେ ସମ୍ବଲପୁରୀର ଯାହା ବି ଦରକାର ଗୁଟେ ଦୁକାନେ ଟିକି ନିକିନ ସବୁ ମିଲୁଛେ। ଦେଖୁନ୍, ଆମେ ଗଲା ଭିଡିଓରେ ଦେଖିଥିନା କମ୍ ଦାମିକା ଶାଢ଼ୀ ମାନେ, ସେଟା ସବୁ ଦେଖେଇଥିଲେ, ସେଟା 6000, 6500 ଭିତରେ। ଆଜିକା ଦେଖମା କେତେଟା ହାଇ କ୍ୱାଲିଟି ସବୁ ବଡ଼ ବଡ଼ ଶାଢ଼ୀ ବି କେତେଟା କଲେକ୍ସନ ଦେଖିଦେମା। ଆଉ ଆଜିକା ତ ସବୁ ପ୍ରାୟ ରଜର ସ୍ପେଶାଲ ଭିଡିଓ ଯେହେତୁ ଦେଖା ହଉଛି, ସବୁ ପ୍ରକାର କଲେକ୍ସନ ଆପଣଙ୍କୁ ଖାଲି ଆଇଡିଆ ଦିଆ ହଉଛି, ତାଙ୍କ ଦୁକାନକେ ଆସିକି ବି ନେଇ ପାରବେ, ଅନଲାଇନ ବି ମଗେଇ ପାରବେ। ଏଟା ହାତୀ ପ୍ୟାଟର୍ନରେ ଅଛି। ହାଇ କ୍ୱାଲିଟିର ଦେଖୁନ୍ ଡ୍ରେସ୍ ଶାଢ଼ୀଟା ଦେଖୁନ୍। ଆଞ୍ଚଲ। ହଁ, ଏଟା ଦେଖୁନ୍, ହାତୀ ପ୍ୟାଟର୍ନରେ ଅଛି। ଦେଖୁନ୍, ଏଇ ଡିଜାଇନର ବହୁତ ଡିମାଣ୍ଡ ରହିଛି। 3600 ଟଙ୍କା ମାତ୍ର। 3600 ଟଙ୍କା ଦେଖୁନ୍। ପ୍ରାଇସ୍ ବି ବହୁତ ହାଇ ରହିଛି, ଲେକିନ୍ ତାଙ୍କର ଦୁକାନ ଦେଖୁନ୍ ମାତ୍ର 3600 ଟଙ୍କାରେ ନେଇ ପାରବେ। ଏଟା ଦେଖୁନ୍ ତ ଦୁପଟ୍ଟା। 3600। ଏଟା ବି 3600। ଦେଖୁନ୍, କେତେ ବଢ଼ିଆ। ଏଟା ଗୋଟେ ଦେଖୁନ୍। ଏଟା ଆଞ୍ଚଲ, ଏଟା ବଡି ସାଇଡ୍। 2800। 2800 ଟଙ୍କା ଦେଖୁନ୍, କେତେ ବଢ଼ିଆ ଶାଢ଼ୀ ଦେଖୁନ୍, ମାତ୍ର 2800 ଟଙ୍କାରେ ବହୁତ ହି ବଢ଼ିଆ ସୁନ୍ଦର ଲାଗୁଛେ। ମଲ୍ଟି କଲରରେ ଦେଖୁନ୍, ଏଟା। ମଲ୍ଟି କଲର ଅଛେ, ବଢ଼ିଆ ଲାଗୁଛେ। 38 ଆସବା। ଏଟା ଦେଖୁନ୍, 3800 ଟଙ୍କାରେ ପୁରା ସମ୍ବଲପୁରୀ ହ୍ୟାଣ୍ଡଲୁମ୍, ପୁରା ଦେଖଲେ ହିଁ ଜଣା ଯିବ, 120, 120 ସୂତାନୁ ବି ଜିତି ଯିବା, ଏତ୍କି ସ୍ମୁଥ ଅଛେ କପଡ଼ା। ତାରପରେ ଦେଖମା ଉତ୍କଳ ଲକ୍ଷ୍ମୀ। ଏଟା ଦେଖୁନ୍, ଏଟା ଆଞ୍ଚଲ କୁହାବାର ହଉଛି, ଦେଖୁନ୍, ଆସି ହେଇଛି। ଏଟା ଦେଖୁନ୍। 4200। 4200 ଟଙ୍କା ଦେଖୁନ୍, ଏଟା ଡ୍ରେସ୍ ସେଟା ସବୁ। ଅଭ୍ୟାସ ଇ ଶାଢ଼ୀ ଦେଖି ଦେଖି ଦେଖୁନ୍, ସେଥିଲାଗି ଦେଖୁନ୍ କେନ୍ତା ଆଞ୍ଚଲ, କେନ୍ତା ବଡି ଆମେ ଏନ୍ତା କହୁଛୁଁ ବୋଇଲେ କିନି, ସେଥିଲାଗି ବୋଲି ଆପଣମାନେ ବି ଦେଖୁନ୍, ଡ୍ରେସ୍ ସେ ଦେଖାଲା ବେଲେ ଅସୁବିଧା ହେଇଯାଉଛେ। ତାରପରେ ଦେଖମା। ଏଟା ବି ଦେଖୁନ୍ ଦୁପଟ୍ଟା। ଏଟା ଦେଖୁନ୍ ଆଞ୍ଚଲ। ଆଞ୍ଚଲ। ବଡିଟା ଦେଖୁନ୍, ଆଞ୍ଚଲ ଫେର୍ କହିଲି ଦେଖୁନ୍ ଏଟା। 3000 ଟଙ୍କା। 3000 ଟଙ୍କା ଦେଖୁନ୍। ଅଭ୍ୟାସ ହେଇଯାଇଛେ ସେଥିଲାଗି ବୋଲି ଦେଖୁନ୍, ଡ୍ରେସ୍ ସେଟା ଏଟା ସବୁ ସେଥିଲାଗି ବୋଲି ଦୁପଟ୍ଟା। ଦେଖୁନ୍ ପୁରା ଆଟାଚ୍ ଅଛି। ଏଟା କଲର ବି ସବୁ ଅଲଗା ଲାଗୁଛେ। ଦେଖୁନ୍, ଏଟା ତାର ଦୁପଟ୍ଟା ଆସବା। ଦୁପଟ୍ଟା। ଆଉ ପ୍ୟାଣ୍ଟଟା ଏଇଟା ଆସବା, ବ୍ଲାକ୍ କଲର। ବଢ଼ିଆ ଲାଗୁଛେ ଏଟା ବି। 4200 ମାତ୍ର। ଏଟା ବି ଦେଖୁନ୍, 4200 ଟଙ୍କା ମାତ୍ର। ଆଉ ଗୋଟେ ଦେଖୁନ୍ ହାତୀରେ। ଏଟା ତ ସବକନୁ ହାଇଏଷ୍ଟ କ୍ୱାଲିଟି ଦିଶୁଛେ, ଜବରଦସ୍ତ ଦିଶୁଛେ ଦେଖୁନ୍। ବଟରଫ୍ଲାଏ ଆଉ ହାତୀର କାମ ହେଇଛେ। ଆଉ ତାର ଦୁପଟ୍ଟାଟା ଦେଖୁନ୍। ଦେଖୁନ୍, ଦୁପଟ୍ଟାଟା ଦେଖୁନ୍। 5800 ଟଙ୍କା ମାତ୍ର। କେତେ ଏଟା କହିଲେ? 5800। ମାର୍କେଟକେ ଯିବେ ବେଲେ ଦେଖୁନ୍, ଆମର ପ୍ରାଇସ୍ ବି ଅଛି 6600, ସ୍ପେଶାଲ ରଜର ଲାଗି। ରଜର ଲାଗି ଦେଖୁନ୍, ସ୍ପେଶାଲ ଏତିକି ଅଫର ଅଛି। ଆଉ ଗୋଟେ ଏଇଟା ବି ଦେଖୁନ୍। ଏଇଟା ବି ଦେଖୁନ୍, କେତେ ବଢ଼ିଆ କଲେକ୍ସନଟେ। ଏଟା ଦେଖୁନ୍, ଏଟା ଆଞ୍ଚଲ ଫେର୍ କହିଲି। ଏଟା ତାର ଦୁପଟ୍ଟା, ଏଟା ତାର 5800। 5800 ଦେଖୁନ୍, ପୁରା ହାଇ କ୍ୱାଲିଟିର ଡ୍ରେସ୍ ସେଟ୍ ମାନେ ଦେଖୁନ୍, ପୁରା 120 ସୂତାନୁ ବି ଜିତିଯିବା ଦେଖୁନ୍, ପୁରା ବହୁତ ହି ସ୍ମୁଥ ଲାଗୁଛେ ଦେଖୁନ୍। ଡ୍ରେସ୍ ସେଟ୍ ମାନେ କେତେ ସାରା କଲେକ୍ସନ ଦେଖୁନ୍, ତାଙ୍କର ଦୁକାନେ ଆଭେଲେବଲ୍ ଅଛେ। ଆଉ ବି ଅଛି। ତାରପରେ ଦେଖମା। ଦେଖୁନ୍। ଏଟା ବି ଦେଖୁନ୍, କେତେ ବଢ଼ିଆ କଲର ଅପସନଟେ ଆଭେଲେବଲ୍, କଲର ଅପସନ ନାଇଁ, ତାର ଡିଜାଇନ ବି ଟିକେ ବଡ଼ ବଡ଼ ଅଛେ। ଏ ଦେଖୁନ୍। 5200 ଟଙ୍କା। 5200 ଟଙ୍କା ଦେଖୁନ୍। ଏକ ସେ ଏକ ଡ୍ରେସ୍ ସେଟ୍ ସବୁ ଗୁଟେ ଦୁକାନେ ଆପଣମାନେ ନେଇ ପାରବେ। ଅଛି, ସବୁ ତ ଦେଖେଇ ସବୁ ତ ଦେଖେଇ ନା ହୁଏ, ଖାଲି ଆପଣଙ୍କୁ ଆଇଡିଆ ଦିଆ ହଉଛେ ଯେନ୍ତା ମିଶି ବୋଲେ। ଯଦି ଆପଣଙ୍କୁ ଏଇ ଭିତରୁ ବି ଯଦି ପସନ୍ଦ ହେଲା, ଆପଣମାନେ ଫଟୋ ମାଗିଦେଲେ ବି ଆଉ ଆପଣଙ୍କୁ ଫଟୋ ପଠେଇ ଦେଇକିରି ଆପଣମାନେ ଅର୍ଡର କରିପାରବେ। ତାରପରେ ଦେଖମା ଆମେ ଆନି ଶାଢ଼ୀର କେତେଟା କଲେକ୍ସନ। ଶାଢ଼ୀର ବି କଲେକ୍ସନ କେତେଟା କିଛିଟା ଦେଖିଦେମା। ଦେଖୁନ୍, ଉତ୍କଳ ଲକ୍ଷ୍ମୀର ଶାଢ଼ୀ, ଡ୍ରେସ୍ ସେଟ୍ ଦେଖିଥିଲା। ଏଟା ଉତ୍କଳ ଲକ୍ଷ୍ମୀର, ଅରିଜିନାଲ ଉତ୍କଳ ଲକ୍ଷ୍ମୀ ଡିଜାଇନର ଶାଢ଼ୀ ଦେଖୁନ୍, କେତେ ବଢ଼ିଆ ଦିଶୁଛେ। କେତେ କାମ ହେଇଛେ, ଏଟା ହେଲା ତାର ଆଞ୍ଚଲ। ଆଞ୍ଚଲଟା। ଏଟା ବ୍ଲାଉଜ ପିସ୍ ରହବା। ଏଟା ତାର ବଡି ଦେଖୁନ୍। 8000 ଟଙ୍କା ମାତ୍ର। 8000 ଟଙ୍କା ମାତ୍ର ଏଟା ଆସିଯିବା। ଆଉ ଗୋଟେ ଦେଖମା ମିଲନ ଶାଢ଼ୀ ଉପରେ। ମିଲନ ଶାଢ଼ୀଟେ। ତାର ବର୍ଡର କଲରଟା ବି ନୂଆ ଡିଜାଇନ ହେଇଛେ, ନୂଆ କଲର ହେଇଛେ ଦେଖୁନ୍। ଏଟା ତାର ଆଞ୍ଚଲ। 7500 ଟଙ୍କା ମାତ୍ର। ଦେଖୁନ୍, ମାତ୍ର 7500 ଟଙ୍କାରେ ଆପଣ ଏ କଲେକ୍ସନ ପାଇଯିବେ, କେତେ ବଢ଼ିଆ ଶାଢ଼ୀ। ତାରପରେ ଦେଖମା। ସପ୍ତାରେ। ସପ୍ତା ଡିଜାଇନରେ ଅଛେ ଦେଖୁନ୍। ଦେଖୁନ୍, ଏଟା ତାର ଏଟା ଦେଖୁନ୍ ଆଞ୍ଚଲ। ଆର ତାର ବଡି ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଆର ତାର ବ୍ଲାଉଜ ପିସ୍‌ରେ ୱାର୍କ ଅଛେ। ବ୍ଲାଉଜ ପିସ୍‌ରେ ଫେର୍ ୱାର୍କ ଆସବା। ପ୍ୟାଟର୍ନ ୱାର୍କ ହେଇଛେ। 10,500 ଟଙ୍କା। 10,500 ଟଙ୍କା ଦେଖୁନ୍, ଇ କଲେକ୍ସନ ମାନେ ଆପଣମାନେ ପାଇପାରବେ। ବହୁତ ହି ବଢ଼ିଆ ସୁନ୍ଦର ଲାଗୁଛେ କଲେକ୍ସନଟା। ତାରପରେ ଦେଖୁନ୍, ଡବଲ ସପ୍ତାରେ ଅଛେ, ମାଛ ଧଡ଼ିରେ ଅଛେ। ଦେଖୁନ୍, ଏଟା ତାର ଆଞ୍ଚଲ। ଏଟା ତାର ବଡି ଦେଖୁନ୍। ଦେଖୁନ୍। ଏଟାର ପ୍ରାଇସ୍ ବି ସେମ୍ ଆସବା। ଏଟାର ଦେଖୁନ୍ ବ୍ଲାଉଜ ୱାର୍କ। ବ୍ଲାଉଜର ୱାର୍କ ଦେଖୁନ୍, ବହୁତ ହି ବଢ଼ିଆ ହେଭି ୱାର୍କ ଅଛେ। ଏନ୍ତା ଏନ୍ତା କଲେକ୍ସନ ବି ଆପଣମାନେ ନେଇପାରବେ ତାଙ୍କର ଦୁକାନରେ। ରଜରେ ସେମ୍ ପ୍ରାଇସ୍ ରହେବା, 10,500। 10,500 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ। ଆଉ ଗୋଟେ ଦେଖୁନ୍, ଦେଖୁନ୍ ଜଙ୍ଗଲି ଶାଢ଼ୀ, ଆଗରୁ ବି ଗୋଟେ ଦେଖା ହେଇଥିଲା। ଫେର୍ ଗୋଟେ ଆସିଛେ ଦେଖୁନ୍ ନୂଆଟା। ଜଙ୍ଗଲି ଶାଢ଼ୀ ଦେଖୁନ୍, ଆନିମଲ। ଏନିମଲ୍ସ। ଏନିମଲ ଶାଢ଼ୀ। ଜଙ୍ଗଲସର ପୁରା କାମ ହେଇଛେ ଦେଖୁନ୍। ଦେଖୁନ୍ ତାର ଆଞ୍ଚଲ ଦେଖୁନ୍, କେତେ କ୍ୱାଲିଟି ଦେଖୁନ୍, ପୁରା ପାଟ ବୋଲବେ ଯେନ୍ ଚମକୁଛେ ଦେଖୁନ୍ ଶାଢ଼ୀଟା। ଦେଖଲା ଆଞ୍ଚଲ। ବଡିଟା ଦେଖୁନ୍। ଆର ତାର ବଡି ସେଟ୍‌ଟା ଦେଖୁନ୍। ବହୁତ ହି ବଢ଼ିଆ ସୁନ୍ଦର ଦିଶୁଛେ ଦେଖୁନ୍। 15,000 ଆସବା। 15,000 ଟଙ୍କା ଦେଖୁନ୍, ଆପଣମାନେ ନେଇ ପାରବେ ଇ କଲେକ୍ସନ। ଏନ୍ତା ଏନ୍ତା କଲେକ୍ସନ ବି ଦେଖୁନ୍, ତାଙ୍କର ଦୁକାନ ମିଲୁଛେ। ତାରପରେ ଦେଖମା। ଏଟା ଗୋଟେ ଦେଖୁନ୍। ସ୍କର୍ଟ ବର୍ଡର ଉପରେ ପୁରା ଫାଇନ୍ କ୍ୱାଲିଟି ଏଟା ବି। ଏଟା ଦେଖୁନ୍ ଆଁଚଲ। ଏଟା ଆଁଚଲ। ଆର ତାର ବଡି ଦେଖୁନ୍, ବହୁତ ହି ବଢ଼ିଆ ହାଇ କ୍ୱାଲିଟିର କାମ ହେଇଛେ। ଦେଖୁନ୍, ଜବରଦସ୍ତ ଦିଶୁଛେ। 10,500 ଟଙ୍କା। 10,500 ଟଙ୍କା। ଏଟା ପିନ୍ଧିଥିବେ ନା ପଛରୁ ଦେବେ କେନ ପୁରା ଫାଇନ୍, ଏ ପୁରା ଫାଇନ୍ କ୍ୱାଲିଟି ଶାଢ଼ୀ। ସବୁ କଲେକ୍ସନ ମିଲଛି, ଲେକିନ୍ ଆପଣଙ୍କୁ ଖାଲି ଆଜିକା କମ୍ କମ୍ ଦେଖାବା, ଆଇଡିଆ ଦିଆହେବା। ଏଟା ଗୋଟେ ଦେଖୁନ୍, କୋଣାର୍କରେ। କୋଣାର୍କ ମନ୍ଦିର ଡିଜାଇନରେ ଅଛେ। ଡବଲ କୋଣାର୍କ ମନ୍ଦିର ପୁରା ନୂଆ ପ୍ୟାଟର୍ନରେ ଆସିଛି ଏଟା ଦେଖୁନ୍। ଆଁଚଲ ଦେଖୁନ୍, ପୁରା ଆଁଚଲ। ପାଟ ଶାଢ଼ୀ କେଁ ବୋଲବେ? ମାଛର ବି କାମ ହେଇଛେ। ଫୁଲ୍ ବଡିଟା ଦେଖୁନ୍। ଫୁଲ୍ ବଡି ଦେଖୁନ୍। ଆଉ ଉପରେ ବି ଦେଖୁନ୍ ଯେ କେତେ ଛୋଟ ଛୋଟ ବାରିକି କାମ ହେଇଛେ। ପୁରା ଫିନିସିଂ ବାଲା ଶାଢ଼ୀ, ବହୁତ ହି କ୍ୱାଲିଟି ବାଲା କାମ। 7000 ଟଙ୍କା ଆସବା ଏତାର ପ୍ରାଇସ୍। ଏତାର ଦାମ 7000 ଟଙ୍କାରେ ଆସିଯିବା। ଏଟା ଆଉ ଗୋଟେ ଦେଖୁନ୍। ତାଜମହଲ ଡିଜାଇନ ଅଛେ ଦେଖୁନ୍, ବହୁତ ବଢ଼ିଆ ସୁନ୍ଦର ଦିଶୁଛେ ଦେଖୁନ୍, ତାଜମହଲ ଡିଜାଇନ। ରଜର ସ୍ପେଶାଲ ଶାଢ଼ୀ ଦେଖୁନ୍, ରଜ ସ୍ପେଶାଲ କଲେକ୍ସନ। ଏଟା ଦେଖିଲେ ଆଁଚଲ, ଏଟା ମାଛ ଧଡ଼ି ଅଛେ, ଧଡ଼ି କମ ବି ହେଇଛେ ଦେଖୁନ୍। ଫୁଲ୍ ବଡିରେ। ଆଉ ଫୁଲ୍ ବଡିରେ ଦେଖୁନ୍। ପୁରା ୟୁନିକ୍ ଲାଗବା ଏଟା ବି। ସେମ୍ ପ୍ରାଇସ୍ ରହବା, 7000 ଟଙ୍କା। 7000 ଟଙ୍କାରେ ଦେଖୁନ୍ ଆସିଯିବା, ବହୁତ ହି ବଢ଼ିଆ ଅଛେ, କମ ଦାମରେ ଅଛେ। ଆଉ ଗୋଟେ ତାଜମହଲ ଏଟା। ତାର କଲର ଅପସନ ନାଇଁ, ଡିଫରେଣ୍ଟ ଡିଜାଇନ ଅଛେ। ଡିଜାଇନ ଡିଫରେଣ୍ଟ ଅଛେ ଦେଖୁନ୍। ତଲ ଡିଜାଇନଟା ଡିଫରେଣ୍ଟ ଅଛେ, ଉପରଟା ସେମ୍ ଡିଜାଇନ। ସେମ୍ ଆସବା ଦେଖୁନ୍, ତଲେ ବି ଆଉ ନାଇଁ, ଉପରେ ବି ଟିକେ ଦେଖୁନ୍, ଏଠି ବଡ଼ ବଡ଼ ଡଟ୍ ଅଛେ, ବଡ଼ ବଡ଼ ଡଟ୍ ଅଛେ। ଛୋଟ ଛୋଟ ଡଟ୍ ଅଛେ। ପୁରା ଅଲଗା ହିଁ ଲାଗୁଛେ। ସେମ୍ ହେ। ଯାହାକେ ଯେନ୍ ପ୍ରାଇସରେ ପସନ୍ଦ, ଯେନ୍ ଡିଜାଇନ ପସନ୍ଦ ଲାଗୁଛେ ଦେଖୁନ୍, ଆପଣ ନେଲେ। 7000 ଟଙ୍କା। ଏଟା ଦେଖୁନ୍, 7000 ଟଙ୍କାରେ ଦେଖୁନ୍, ଏନ୍ତା ଏନ୍ତା ଶାଢ଼ୀ ବି ତାଙ୍କର ଦୁକାନରେ ମିଲି ଯାଉଛେ। ଏଟା ଗୋଟେ ଦେଖୁନ୍, ଚଉଡ଼ା ବର୍ଡର। ଆମକସି ଡିଜାଇନରେ ଦେଖୁନ୍, ଚଉଡ଼ା ବର୍ଡରରେ ଅଛେ। ଏଟା ଦେଖୁନ୍, ଏଟା ହେଲା ଆଁଚଲ। ଆଁଚଲ। ଏଟା ତାର ପୁରା ବଡି ଦେଖୁନ୍, ବହୁତ ବଢ଼ିଆ। ସଲଫେଟ୍ କଲରରେ ମାତ୍ର 8000 ଟଙ୍କା। ମାତ୍ର 8000 ଟଙ୍କା ଦେଖୁନ୍, ଆପଣମାନେ ନେଇ ପାରବେ। ତାରପରେ ଦେଖମା। ଏଟା ଦେଖୁନ୍, ଆମକସି ଡିଜାଇନରେ ଅଛେ, ଏଟା ହେଲା ତାର ଆଁଚଲ, ଏଟା ହେଲା ତାର ବଡି ଦେଖୁନ୍। ବହୁତ ମାତ୍ର 8000 ରହେବା ଏଟାର। ଏଟା ବି ଦେଖୁନ୍, ପ୍ରାଇସ୍ ମାତ୍ର 8000 ଟଙ୍କା ରହେବା। କଲେକ୍ସନ ତ ତାକର୍ନୁ ସବୁ ବହୁତ ବହୁତ ସାରା କଲେକ୍ସନ ଆଭେଲେବଲ୍ ଅଛେ, ଲେକିନ୍ ସବୁ କଲେକ୍ସନ ତ ଆମେ ଦେଖେଇ ନା ପାରୁ, ଭିଡିଓଟା ଲମ୍ବା ହେଇଯିବା। ଆଜିକା ସ୍ପେଶାଲ, ରଜର ସ୍ପେଶାଲ କଲେକ୍ସନ ଦେଖା ହେଲା। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆର ଚ୍ୟାନେଲକେ ପହଲା ଥର ସବସ୍କ୍ରାଇବ୍ କରୁନ୍। ତ ଭିଡିଓ ଏଣ୍ଡ କର୍ମା, ଫିର୍ ନେକ୍ସଟ ଭିଡିଓ। ଜୟ ମା ସମଲେଇ।